ହାଇ ଏଭ୍ରିୱାନ୍, କେନ୍ତା ଅଛନ୍ ସବେ? ୱେଲକମ୍ କରୁଛେଁ ଆପଣମାନକେ ଗୁଟେ ଭିଡ଼ିଓ ଥି। ତ ଇ ଭିଡ଼ିଓଟା ହଉଛେ ଗାଇସ୍ ମୋର୍ ଚ୍ୟାନେଲ୍, ଯେନ୍ଟା କି ମୋର୍ ଚ୍ୟାନେଲ୍ ଗୁଟେ ଥିଲା, ଯେନ୍ଟା କି ଅମର କ୍ରିଏସନ୍ ବୋଲି, ଯେନ୍ଟା କି ମୁଇଁ 2021ରେ ଖୁଲିଥିଲି ଗାଇସ୍, ଆଉ ସେ ଚ୍ୟାନେଲ୍କେ ଛାଡ଼ି ଦେଇଥିଲି, ଯେନ୍ଟା କି ANG blog ବନାଲା ବେଲେ ସେ ଚ୍ୟାନେଲ୍ରେ, ଯେନ୍ ଚ୍ୟାନେଲ୍ରେ ଏବେ ବ୍ଲଗ୍ ବନଉଛେଁ, ସେଥିର୍ କାଜେ ଇ ଚ୍ୟାନେଲ୍କେ ଧ୍ୟାନ ନାଇଁ ଦି ଆଉ ଛାଡ଼ି ଦେଇଥିଲି। ତ ଇ ଚ୍ୟାନେଲ୍କେ ବି ଏନ୍ତା ହି ସପୋର୍ଟ ଦିଅ ଆଉ ପ୍ୟାର୍ ଦିଅ ହେନ୍ତା ହି। ତ ଇନେ ବି ଟ୍ରାଭେଲିଂ ବ୍ଲଗ୍ ଆଉ ଯେନ୍ଟା କି ମ୍ୟାରେଜ୍ ଭିଡ଼ିଓ ଆଉ ମୋର୍ ବିଷୟରେ ବି ସେୟାର କରମି ଗାଇସ୍। ତ ଇ ଭିଡ଼ିଓକେ ଏତେରୁ ଏତେ ସେୟାର କର, ଯେନ୍ଟା କି ଇ ଭିଡ଼ିଓ ରେଖା ମନିଟାଇଜ୍ ହେଇଯିବା ଆଉ ମୋର୍ ଚ୍ୟାନେଲ୍ରେ, ଇ ଚ୍ୟାନେଲ୍ରେ, ଅମର କ୍ରିଏସନ୍ ଚ୍ୟାନେଲ୍ରେ 1K subscribe ହେବା କାଜି ଆଉ ଗୁଟେ ସବସ୍କ୍ରାଇବ୍ ବାକି ଅଛେ। ତ ଗାଇସ୍, ଆଉ ଗୁଟେ କଥା, ଯେନ୍ଟା କି ମୋର୍ ANG blog ଅଛେ, ସେ ଚ୍ୟାନେଲ୍ରେ କେତେ ଦିନ ହେଲାନ ବ୍ଲଗ୍ ନାଇଁ ଆସବା, ଆଉ କାଁଯେ ନାଇଁ ଆସବା, ସେଟା ତମକେ କହେମି ଗାଇସ୍। ତ ଚ୍ୟାନେଲ୍ରେ ପ୍ରୋବ୍ଲେମ୍ ଅଛେ ଆଉ ଚ୍ୟାନେଲ୍ ହୋଲ୍ଡରେ ଅଛେ। ତ ଚ୍ୟାନେଲ୍ କେନ୍ତା କରି ହୋଲ୍ଡରେ ହେଲା ଆଉ କାଣା ସବୁ ବତାମି। ତ ଇ ଚ୍ୟାନେଲ୍ରେ ଯେନ୍ତା ଅମର କ୍ରିଏସନ୍ରେ ସପୋର୍ଟ ଦେଉଛ, ANG ବ୍ଲଗ୍ରେ ବି ଏନ୍ତା ସପୋର୍ଟ ଦିଅ। ଆଉ ଇ ଚ୍ୟାନେଲ୍ରେ ଆଉ ବେଶୀ ସବସ୍କ୍ରାଇବର୍ ନାଇଁନ। ମୋର୍ ANG ବ୍ଲଗ୍ର ସବସ୍କ୍ରାଇବର୍ ମାନକେ କହୁଛେଁ, ଇ ଚ୍ୟାନେଲ୍ରେ ବି ଟିକେ ସପୋର୍ଟ ଦିଅ ଆଉ ସେ ଚ୍ୟାନେଲ୍ରେ ବି ସପୋର୍ଟ ଦିଅ। ତ ଇ ଚ୍ୟାନେଲ୍ରେ ଆଉ କେତେ ଦିନ ପରେ 1K ବି ହେଇଯିବା, କମିଂ ସୁନ୍ 1K। ତ ଗୁଟେ ସବସ୍କ୍ରାଇବ୍ ଅଛେ ଇ ଚ୍ୟାନେଲ୍ରେ। ତ ଇ ଚ୍ୟାନେଲ୍କେ ଟିକେ ସପୋର୍ଟ କର ଆଉ ଇ ଭିଡ଼ିଓକେ ଏତେ ନୁ ଏତେ ସେୟାର କର ଯେ କାଲକେ ହିଁ ମୋର୍ ମନିଟାଇଜ୍ ହେଇଯିବା ଗାଇସ୍। ତ ଏତ୍କି ହିଁ କହେମି। ତ ଚାଲ ମିଶମା ଗୁଟେ ନେକ୍ସଟ ଭିଡ଼ିଓରେ ଫିର୍ ଥରେ।